ଗୁଡ୍ ଆଫ୍ଟରନୁନ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲ୍ ହେଇକି ଥିବେ, ଆମେ ବି ସମସ୍ତେ ଭଲ୍ ଅଛୁଁ। ଆଜି ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓକେ ସମସ୍ତଙ୍କୁ ମୁଇଁ ସ୍ୱାଗତ କରୁଛେଁ। ଯଦି ଭିଡ଼ିଓଟା ଭଲ୍ ନାଇଁ ଲାଗ୍ବା, ସରି, ଭଲ୍ ଯଦି ଲାଗ୍ବା ତ ଗୁଟେ ଲାଇକ୍ କରବେ, ଭଲ୍ ନାଇଁ ଲାଗ୍ବା ବେଲେ ବି ଲାଇକ୍ କରିଦେବେ, ହେତି କାଣା ଅଛି, ଲାଇକ୍ ତ କରବାର ଅଛି ନା। ତ ଯଦି କିନି ଆମର୍ ଭିଡ଼ିଓ ଆପଣମାନଙ୍କୁ ଦେଖବାର୍ ଲାଗି ଭଲ୍ ଲାଗ୍ସି ତ ସବସ୍କ୍ରାଇବ୍ କରବେ, ଆରୁ ନାଇଁ ଭଲ୍ ଲାଗଲେ ସବସ୍କ୍ରାଇବ୍ କରବେ। ତ ଚାଲନ୍ ଫିର୍ ଆଜି ଭିଡ଼ିଓଟା ଆମେ ଷ୍ଟାର୍ଟ କର୍ମା। ଆଜି ହଉଛେ ବୁଧବାର, କାଲକେ ସକାଲ ପେଲେ ଗୁରୁବାର। ତ ଆଜିରୁ ହିଁ ସବୁ କାମ କବାର୍ କରବାର୍ ଅଛି। ଫୁଲ୍‌ରୁ ନେଇକରି ଝୁଟି କାଟବାର୍ ତକ୍ ସବୁ କାମ ଆଜି ସାରବାର୍ ଅଛି। ତେନେ ତ କାଲକେ ଫିର୍ ଲକ୍ଷ୍ମୀ ମହାପ୍ରଭୁକେ ଗୁଧାମୁ। ତ ଏଇଟା ତ ମୋର୍ ସେକେଣ୍ଡ ପାଲି ହେବା, ଆରୁ ଆର୍ ଦୁଇ ପାଲି ଅଛି। ଦୁଇ ପାଲି କରିପାରମି କି ଗୁଟେ ପାଲି କରିପାରମି, ନାଇଁ ଜାନେ ମୁଇଁ ବଲ। ତ ଏଇଟା ମୋର୍ 2 ନମ୍ବର ପାଲି ଏ। ଆର୍ କାର୍ତ୍ତିକ ପୁନେଇ ଦିନ ସାଙ୍ଗେ 3 ନମ୍ବର ଯେ ସେଟା ପତା ନାଇଁ। ତ କେତେ ପାଲି ହେବା ମୋର୍, କାଣା କରମି, କେନ୍ତା ଯେ ମୁଇଁ ନାଇଁ ଜାନେ, ଲେକିନ୍ ଆଜି ତ ପୂଜା କରୁଛେଁ, ତ ଆଜି ଦେଖମା। ମତେ ଥଣ୍ଡା ଲାଗୁଛେ ଯେତେ ମାତ୍ରେ ଯେ କହନି, ବାହାରେ କିନି ଧୁକୁଛେ ବେଲକେ କିନି ଥଣ୍ଡା ପୁରା ଲାଗୁଛେ ଜାନିଛ। ତ ମୁଇଁ ତ ମୁହଁ ମୁହାଁ ଧୁଇ କରି ରେଡ଼ି ହେଇଛେଁ, ମାନେ ବହୁତ ନିଦ୍ ନିଦ୍ ଲାଗୁଥିଲା ମତେ। ତ ମୁଇଁ କାଣା କନି, ମୁହଁ ଟିକେ ଧୁଇ ଦେସି, ଫ୍ରେଶ୍ ହେଇଯିମି, ତାରପରେ ଯାଇକରି ମତେ ଭଲ୍ ଲାଗ୍ବା। ଏବେ ଚାଲନ୍ ଭିଡ଼ିଓଟେ ଷ୍ଟାର୍ଟ କର୍ମା। ମୋର୍ ଇ ବିଚାରୀ ବାଗି ମୁହଁକେ ଦେଖିକରି ବି ଇଚ୍ଛା ନାଇଁ ହେବାର୍ ଲାଇକ୍‌ଟେ କରବାର୍ ଲାଗି। କରିଦିଅନ୍, କେନ ପଇସା ଲାଗ୍ସି ଯେ, ପ୍ଲିଜ୍। ଗୁରୁବାର ବୋଲି ରାତିରୁ ଉଠିଲି, ଛିଞ୍ଚିଲି ପାଣି, ବୋହୂ ମୁଦିଆଣି। ତ ପହଲା ତ ବେସୁରା ବି ହେଇଥିବା, କହି ତ ନାଇଁ ହୁଏ ଆବାଜ୍, କାରଣ ଆବାଜ୍‌ର ଠିକ୍ ଠିକ୍‌ନା ନାଇଁ ନା ମୋର୍ ଆଏଜ୍, ହେଥିଲାଗି। ତ ଆବାଜ୍ ଉପରେ ନାଇଁ ଯିବେ, କଥାବାର୍ତ୍ତା ଉପରେ ଯନ୍। ଆରୁ ଭିଡ଼ିଓ ଭଲ୍ ଲାଗଲେ ଗୁଟେ ଲାଇକ୍ କରନ୍, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରନ୍। ଚାଲନ୍ ଝୁଟି କାଟମା ମିଶିକରି, ଆପଣମାନଙ୍କୁ ବି ଶିଖାମି। ଆଏଜ୍ ଯେନ୍ ମାନେ ନୂଆ ନୂଆ ବିହା ହେଇକରି ଯିବେ, ବହେନ୍ ମାନେ ହେଲେ, ତ ଭାଇମାନେ ବି ଶିଖି ପକେଇଥ, ମେହେଜି ଆସିଲେ ଖୁସ୍ ହେଇଯିବା ଆର୍ କାଣା ତାଲି। ତ ପହେଲା ତ ଦେଖ, ଲାଲ୍ ମାଏଟ୍ ତି କିନି ଘଷଲି। ଲାଲ୍ ମାଏଟ୍ ତି ଘଷଲେ କିନି ସୁନ୍ଦର୍ ଦିଶସି ବଲ ତ, ମୋର୍ ଲାଗି ହେଟା ହେ। ଆରୁ କଲା ତି ବି ଘଷସନ୍, ଆଘ ମୁଇଁ କଲା ତି ଘଷୁଥିନି, ଆର୍ ଟିକେ ଭଲ୍ ଦିଶସି କଲା ତି ଧୋବ୍ ଝୁଟି ଦେଲେ। ଲେକିନ୍ କହେଲେ ଯେ ମତେ କିନି କଲା ତି ନାଇଁ ଝୁଟି ଲେଖନ୍, ଲାଲ୍ ମାଏଟ୍ ରେ ଲେଖସନ୍ ବୋଲିକରି, ତ ଲାଲ୍ ମାଏଟ୍ ଘଷୁଛେଁ। ଇଥର କିନି ବଡ଼୍ ବଡ଼୍ କରି ଝୁଟି ବନାମି ମୁଇଁ, ଜାନୁଛ। ସୁରେ ସୁରେ କିନି ବସି ପଡ଼ିଥିନି ସେ ଦୁଆର ବନ୍ଧ ଉପରେ। ତାପରେ ସୋର୍ ଆସ୍ଲା, ଇଏ ମୁଇଁ ଦୁଆର ବନ୍ଧ ଉପରେ ବସିଛେଁ ବୋଲିକରି। ତାପରେ ଭିତର ସାଇଡ୍‌କେ ହେଇକରି ବସିଲି। ତ ସବୁ ଘର୍ ଯାକ ଯେନ୍ ଯେନ୍ ନିକେ କିନି ମୁଇଁ ଝୁଟି କାଟମି, ଜେଡ଼ିକି ଜେଡ଼ିକି କରି କାଟମି ବୋଲଛେଁ, ସେ ହିସାବେ ପୁରା ଗିନେ ବାଗି ପାଏନ୍ ଫୁଲେଇଛେ କିନି, ତ ସେ ହିସାବରେ ମୁଇଁ ସବୁ ବାଟେ ଏନ୍ତା କରମି। ତ ଏନ୍ତା ଟିକେ ଟିକେ ଘଷି ଦେଇଥିମି ବେଲକେ। ଆର୍ ବି ଗୁଟେ କଥା ଅଛି, ଇଟା ଯଦି ଘଷଲେ କିନି ଲିଭାଲା ବେଲକେ ଟିକେ ସୁବିଧା ହେସି ଏନ୍ତା ଝୁଟିକେ, ନାହେଲେ କିନି ମାଏଟ୍‌ରେ ପୁରା ଜଡ଼ ଜଡ଼ି ଯାଇଥିସି ଜାନିଛ, ହେଥିର୍ ଲାଗି ମୁଇଁ ଫେର୍ ଘଷସି। ତ କେତେଟା କାରଣ ଦେଖ, ଗୁଟେ ଜିନିଷ୍‌ରେ ବି ମୁଇଁ କାରଣ ଖୁଜି ପକାସି, ଦେଖୁଛ କେତେ ଟ୍ୟାଲେଣ୍ଟେଡ୍ ମଣିଷଟେ ମୁଇଁ। ତ ମତେ କିନି ଇଂଲିଶ୍ କହି ନାଇଁ ଜାନୁ ବୋଲସନ୍, ତ ମୁଇଁ ନାଇଁ ଜାନେ ଇଂଲିଶ୍, ସତ୍ କଥା କହେଲେ ହେବା, ପାଠ୍ ତ ପଢ଼ବାର୍ ନାଇଁ, କାଣା ଗଜମୂର୍ଖ କାଳିଦାସ ମୁଇଁ। ଫେର୍ ମୋର୍ ଉପରେ କହୁଛେଁ ମୁଇଁ, କାହାର୍ ଉପରେ ନାଇଁ କହବାର୍। ଫେର୍ ଇଟା ଗୁଟେ କାହାବତ୍ ଅଛି, ଫେର୍ ନାଇଁ କହେବେ ଯେ ନିକେ ତମେ ଇଟା କହୁଛୁ ବୋଲିକରି, ମୁଇଁ କହିଦଉଛେଁ ଆଗରୁ ଆଗରୁ, ଇଟା ଗୁଟେ କାହାବତ୍ ଅଛି ହେଲା। ତ ତାପରେ ଭିତରେ ବି ଏନ୍ତା ଟିକେ ଘଷିଦେନି, ଯେନ୍ ପାଖେ ନୂଆ କରି ମୁଇଁ ବସାମି କାଲ୍‌କେ ଲକ୍ଷ୍ମୀ। ତ ଦେଖମା କେନ୍ତା ହେବା ସେ ପାଖେ ଯେ। ତାପରେ କିନି ଇନ ଖର୍ସି ହେଇଥିଲା, ହେଦିନ ଯେନ୍ କାଥିକେ ଘଷିଥିଲି କିନି, ଫାଟି ଆସୁଥିଲା ନା ଟିକେ ଟିକେ, ଖର୍ସିରେ ଘଷିଦେନି ବୋଲିକରି ଫାଟବାର୍ ବନ୍ଦ ହେଇଗଲା। ତ ସେଟାକେ କିନି ଟିକେ ଟିକେ ଏନ୍ତା ମୁଇଁ ସର୍ଫ ଟିକେ ଦେଇକରି ପୁଛି ଦଉଛେଁ ସବୁଆଡ଼େ। ତଲେ ନା କିନି ପାହା ମାଡ଼ି ନାଇଁ ପାରବାର୍, ମୁଇଁ ମାଏଟ୍ ଘଷିଦେଲି ନା କିନି ସେଠାନେ, ତ ପାହା ମାଡ଼ି ନାଇଁ ପାରବାର୍। କେନ୍ ଅବସ୍ଥାରେ ମୁଇଁ ଠିଆ ହେଇଛେଁ ଆଏଜ୍ ଯେ କାଣା ଆରୁ କହେମି। ତ ମତେ କିନି କମେଣ୍ଟ ଆସିଥିଲା ଯେ ଦିଦି, ରାତିରୁ ଏଖା ସବୁ କିଛି କରି ପକେଇଥିସ, ମାନେ ଫୁଲ୍ ବେଲପତର୍ ତୁଲବାଟା ହେଲା, ତାପରେ ଘର୍ ଦୁଆର୍ ଘସବାଟା ହେଲା, ଝୁଟି କାଟବାଟା ହେଲା, ସବୁ କରି ପକେଇଥିସ, ତ ରାତି ଗୁରୁବାର୍ ଦିନ ଘର୍ ଦୁଆର୍‌କେ ବନ୍ଧା ଚତରା କରସ କି ନାଇଁ କର ବୋଲିକରି। ତ ଦେଖ, ବୁଧବାର୍ ଦିନେ କିନି ପ୍ରାୟ ସମସ୍ତେ ହିଁ ଝୁଟି କାଟସନ୍ ସନ୍ଧ୍ୟାରେ ବଲ ତ, ଘର୍ ଦୁଆର୍ ବନ୍ଧି ବୁନ୍ଧା କରି। ଆରୁ ଆର ଦିନ କିନି ଯେନ୍ ଯେନ୍ ଜାଗା ଝୁଟି ନାଇଁ କଟା ହେଇଥାଏ, ସେ ବାଟେ ଖାଲି ବନ୍ଧାସୁଁ। ଆରୁ ଯେନ୍ ନିକେ ମାନେ ଯେନ୍ ଯେନ୍ ଏରିଆରେ ଝୁଟି କଟା ହେଇଥିସି, ସେ ଏରିଆ ମାନକେ ଆମେ ନାଇଁ ବନ୍ଧା ହଉଁ ବଲ ତ। ଝୁଟି ଉପରେ ବାଢ଼ୁନ୍ ନାଇଁ ଇଟା କରୁଁ। ସେଟା ଗୁଟେ କଥା ଗଲା। ଆର୍ ବାସିଟା ସବୁ କରସନ୍ କେଁ ବୋଲିକରି ତ 4 ବଜା ରାତିରୁ କହେସନ୍ ଯେ ରାତିରେ ଫୁଲ୍ ନାଇଁ ତୁଲନ୍, ଗଛ୍ ଖୁଟ୍ ଶୁଇଥିସନ୍ ବୋଲିକରି। ତ ହେଥିର୍ ଲାଗି କିନି 4 ବଜା ରାତିରୁ କିଏ ତୁଲି ଯିବା ବୋଲିକରି। ଆର୍ କିଛି କିଛି ଲୋକ୍ ତ 2 ବଜେ, 3 ବଜେ ବି ପୂଜା କରସନ୍। ଆମେ ହେନା 4-5 ବଜେ ପୂଜା କରସୁଁ। ତ ହେଥିର୍ ଲାଗି କିନି ଆଗରୁ ହିଁ ତୁଲିକରି ସବୁ ଜିନିଷ୍କେ ଆମେ ରଖିଥିସୁଁ। ଆର୍ ଆମର୍ ଇନ କିନି, ଇନ କାଣା ପ୍ରାୟ ହିଁ ସମସ୍ତେ, ମୁଇଁ ତ ଯେନ୍ ଉଡ଼ିଆ ମାନକର୍ କଥା ନାଇଁ କହିପାରେ, ଯେନ୍ କଟକିଆ ମାନକର୍ କଥା ବଲ ତ ସେମାନେ କେନ୍ତା କରସନ୍ ଯେ, ଲେକିନ୍ ଆମର୍ ଏରିଆ କିନି, ଆମର୍ ସମ୍ବଲପୁର ଏରିଆ ସମସ୍ତେ ହିଁ ରାତିରୁ ହିଁ ଝୁଟି କାଟି କରି ରଖିଥିସନ୍। ରାତିରୁ ହିଁ ଫୁଲ୍ ବେଲ୍ ପତର୍ ସବୁ ତୁଲି ତୁଲା କରି ସବୁ ଜିନିଷ୍ ରଖିଥିସନ୍। ଆରୁ ସକାଲେ ଉଠିକରି 4 ବଜାରୁ ଗାଧା ବୁଡ଼ା କରିକିନା ସେମାନେ ପୂଜା ପାଠ୍ କରସନ୍। ତ ହେନ୍ତା ହିଁ ତ ଆମେ ବି ଦେଖତେଲ୍ ଆସୁଛୁଁ ବଲ ତ, ବାକି ନାଇଁ କହିପାରେ ମୁଇଁ ସତ୍ କେନ୍ତା କାଣା ଏ। ତାପରେ ଘର୍ ବି ଗ୍ୟାସ୍ ପୁଛିଦେନି, ଘର୍ ପୁଛିଦେନି, ଇନ ଅଏଲା ଡାଲ୍ ଦୁରା ମୁଇଁ ତୁଲି ପକାସିଁ, ବେଲ୍ ଥଉ ଥଉ, ରାଏତ୍ ହେଲେ କିନି ତୁଲି ନାଇଁ ହୁଏ। ତ ହେଥିର୍ ଲାଗି ମୁଇଁ ବେଲ୍ ଥଉ ଥଉ ସବୁ ଜିନିଷ୍ଟା କରି ପକାସିଁ, ମୋର୍ ନିଜର୍ ହିସାବେ ନିଜେ କରବାଟା କିନି, ହେଥିର୍ ଲାଗି। ତ ମାନେ ଗନି ଆରୁ ବଡ଼ମା ଘର୍ ବାଟେ ଗନି, ବୋର ପତର୍, ତାପରେ ଫୁଲ୍ ଦୁରା ତୁଲି ଆନି। ଆୟୁ ଦୁରା ଆନିଥିଲା ସକାଲେ, ଲେକିନ୍ ସେ ଫୁଲ୍ଟା କମ୍ ହେଇଗଲା, ନାଇଁ ହୁଏ। ତାପରେ ଇନ ଆମ୍ ପତର୍ ଦୁରା ବି ମୁଇଁ ତୁଲି ପକେଇଥିଲି। ଆର୍ ଗୁଟେ କଥା ବି କହୁଥିଲି ଆମ୍ ପତର୍ କେ, ତ ଆମର୍ ଇନ 10 ପତ୍ରିଆ ଗୁଟେ କରସନ୍, ଆର୍ ଗୁଟେ ସାତ୍ ପତ୍ରିଆ ନହେଲେ ପାଞ୍ଚ ପତ୍ରିଆ କରସନ୍ ବଲ ତ, ଯେନ୍ଟା କି ଦୁଆରେ ଥାପସନ୍, ଭିତରେ ଯେନ୍ଟା ଥାପସନ୍ କିନି ସେଟା 10 ପତ୍ରିଆ କରସନ୍। ଯାହାର୍ ବାଟେ ଯେନ୍ତା କହ, ଆରୁ ସବୁ ବାଟେ ସମାନ ନାଇଁ ହୁଏ ପୂଜା ପାଠଟା, ଜାନୁଛନ୍ ତ। ସବୁ ମନ୍ଦିରେ ବି ସମାନ ପ୍ରକାରେ ପୂଜା ନାଇଁ ହୁଏ, ତ ସବୁ ଘରେ ଘରେ ତ ଅଲଗା ଅଲଗା ହିଁ ପୂଜା ହେବା। ତ ହେଥିର୍ ଲାଗି କିନି ଆମେ ଅଲଗା ଅଲଗା ହିଁ କରସୁଁ। ତ ଏନା ତାପରେ ଆମ୍ ପତର୍ ମୁଇଁ ଛିଡ଼େଇଥିଲି। ଆମର୍ ଗଛର୍ ହିଁ ଆମ୍ ଗଛ୍ ଅଛେ, ଇ ଗଛ୍ କେ କିନି କୁଟବାର୍ ପଡ଼ବା ଏନ୍ତା ଲାଗ୍ସି ମତେ କିନି। ଗଛ୍ ଯେତେବେଲେ ବଢ଼ି ଯାଏସି କିନି ମତେ ଭଲ୍ ନାଇଁ ଲାଗେ। ଜାମ୍ ଗଛ୍ ଗୁଟେ ବି ଥିଲା ଇ ସଙ୍ଗେ ନା, ଯଦି ଜାମ୍ ଗଛ୍ ଥେଇଥିଲେ କିନି ଏତ୍କି ଦିନ୍ କେଡ଼େ ବଢ଼ ହେଇ ସାରତା ନା। ତାପରେ ଇଟା ସରଲା, ସରଲା ପରେ କିନି ମୁଇଁ ଖୁରିଗିନା ଘରଟା ମଞ୍ଜା ଘଷା କରିଦେନି, ଯେତେ ଥିଲା ଖୁଜି ଖୁଜା କରି ସବୁ ମାଞ୍ଜି ମୁଞ୍ଜା ପକାଲି ବଲ ତ। ତାରପରେ ଇନ କିନି ହେଇ ସାବୁନ୍ ନାଇଁ, ସେ ଅଲଗା ସାବୁନ୍ ଏଇଟା, ଯେନ୍ଟା କି ମୁଇଁ ବସ୍ ଖାଲି ପୂଜା କଲା ବେଲେ ମାଞ୍ଜବାର୍ ଲାଗି ବାହାର୍ କରିଛେଁ। ଆର୍ ବ୍ରସ୍ ବି ଅଲଗାଟା ଏ, ଫିର୍ ହେଇଟା ନାଇଁ ଭାବବେ, କହିଦେବାଟା ବେଟର୍ ଏ କିନି, ହେଥିର୍ ଲାଗି କହିଦଉଛେଁ। ତ ତାପରେ ଇନ ଚାଉଲ୍ ଯେନ୍ଟା ବତୁରେଇ କରି ରଖିଥିଲି କିନି, ସେଟାକେ ମୁଇଁ ବାଟି ଦେସି, ଆରୁ ଇନ ଧୁଇ ଦେସି ପହେଲା ଚାଉଲ୍କେ, ଟିକେ ମଇଲା ଦିଶିଥିଲା ପାଏନ୍ ତ, ହେଥିର୍ ଲାଗି ଧୁଇଦେନି। ଧୁଇ କରି ପାଏନ୍ କେ ଫିକିଦେନି, ଆର୍ ତାପରେ ମୁଇଁ ବାଟିଦେମି। ପୁରା ଗିନେ ବାଗି ବୁତରେଇଛେଁ ଆଏଜ୍, ପୁରା ଘର୍ ଗୁଲାକେ ଝୁଟି କାଟ୍ମି। ଆଏଜ୍ ଲାଷ୍ଟ ପାଲି ନାଇଁ ସେ ବଲ ତ, ଲାଷ୍ଟ ପାଲିରେ ଆର୍ ସବୁଆଡ଼େ କାଟ୍ମି, ହେନ୍ତା ମନ୍ କରିଛେଁ। ଆରୁ ପୁରା ଗଞ୍ଜି ବାଗି ବାଟ୍ମି ଆର୍ ସବୁଆଡ଼େ ଝୁଟି କାଟ୍ମି, ଜାନିଛ, ମତେ କିନି ଭଲ୍ ଲାଗ୍ସି। ଲେକିନ୍ ଏବେ ଟିକେ ଇଣ୍ଟରେଷ୍ଟ କମିଗଲା ନା, ଆରୁ ହେତ୍କି ବସ୍ କଥା ଏ। ଆଗର୍ ଏନ୍ତା ଝୁଟି ବି ମନ୍କେ ମନ୍ ନାଇଁ ଆସ୍ବାର୍ ନା, ଆଗେ ଯେନ୍ତା ଆସୁଥିଲା ହେନ୍ତା ନି ଆସ୍ବାର୍ ନା। ସବୁଆଡ଼େ ମଣିଷର ଘାଣ୍ଟି ଚଟକି ହେଇକରି କିନି ସବୁ ଜିନିଷ୍ଟା ପାସରି ହେଇଯାଏସି। ତାପରେ କପଡ଼ା ଲତା ଶୁଖି ନାଇଁ ଥିଲା, ତ ହେଥିର୍ ଲାଗି ରସିରେ ଏଖା ଏନ୍ତା କରି ରଖିଦେଇଛେଁ। ବେଲ୍ 12 ବଜେ ବେଲ୍କେ ସୁଖାନି ବେଲ୍କେ ତ ବେଲ୍ ଢଲ୍ଲା ବେଲ୍କେ କାଣା କପଡ଼ା ଲତା ଶୁଖବାନି? ତ ବସ୍ ସେଟା ଥିଲା କଥା। ଆର୍ କାଲିର୍ ମୁଇଁ ତୁଲସୀ ପତର୍ ଆର୍ ନଡ଼ିଆ ସକାଲେ ଆକ୍ଚୁଆଲି ଶୁଖେଇ ଦେଇଛେଁ ବଲ ତ, ନଡ଼ିଆ ଆର୍ ତୁଲସୀ ପତର୍ ଯେନ୍ଟା କି ମୁଇଁ ଇଟା ଦେଖୁଥିଲି, ତ ଶୁଖି ଯାଇଥିଲା ନା ପୁରା ନଡ଼ିଆ ଚନଚନା ତେଲ୍ ଆରୁ ତୁଲସୀ ପତର୍ ଟିକେ ଓଲ୍ ଅଛେ, ତ ସେଟାକେ କାଲ୍କେ ଆର୍ ଥରେ ଶୁଖାବାର୍ ପଡ଼ବା ମତେ। ତ ବସ୍ ସେଟା ଥିଲା କଥା, ନେଇକରି ରଖିଦେଲି। ଆରୁ ଇନ ରନ୍ଧାବଢ଼ା ମୁଇଁ ଷ୍ଟାର୍ଟ କରିଦେସି ନା, ପହେଲା ଚାଉଲ୍ ଟିକେ ବସେଇଦେମି ବଲ ତ, ଯଦି ରନ୍ଧାବଢ଼ା ଷ୍ଟାର୍ଟ ନାଇଁ କରମି ବଲେ ଜଲ୍ଦି ନାଇଁ ସରେ। ତ ଇନ ମୁଇଁ ଯେନ୍ ପ୍ଲାଷ୍ଟିକ୍ର ଯେନ୍ ସବୁ ମିଠା ଡବା ମାନକେ କିନି ମୁଇଁ ଏନ୍ତା ରଖି ପକେଇଥିସି, ତ ଯେନ କି ଫ୍ରିଜ୍ରେ ଯଦି କାଣା ରଖବାର୍ ଥିଲେ କିନି କାମ୍ ଦେସି। ତ ଇଟା ମୁଇଁ ଫ୍ରିଜ୍ରେ ରଖମି, ବାହାରେ ରଖଲେ ଏଖା ସ୍ମେଲ୍ ଦେବା, ତ ହେଥିର୍ ଲାଗି ମୁଇଁ ଫ୍ରିଜ୍ରେ ଏଖା ରଖିଦେଇଥିମି। ବହୁତ ଦିନ ତକ୍ ନାଇଁ ରହେ ଇଟା, ଯେନ ବି ରଖ ବହୁତ ଦିନ ତକ୍ ନାଇଁ ରହେ, କମ୍ ଦିନରେ ହିଁ ସରବା। ତ ଅଧା ଭାଗ ମୁଇଁ ବାହାର କରିଛେଁ ଆର୍ ଅଧା ଭାଗ ପିଠଉକେ ରଖିଦେଇଛେଁ ବଲ ତ। ଏଖା ସାଙ୍ଗେ ହେଲେ କିନି ମନ୍ ବହଞ୍ଚି ଯାଏସି ଆର୍ କିନି ଇ ହେଇଯାଏସି, ସରି ଯାଏସି ଜଲ୍ଦି କିନି। ମତେ ଯେନ୍ତା ଲାଗଲା ନା ଯେ କହ ନାଇଁ ନା, ଆର୍ କାଣା କାଣା ବୋଲିକରି ମୁଇଁ ସୋର୍ କରୁଛେଁ ଜିନିଷ କାମ୍ କବାର୍। ତାପରେ ସଲତା ବଟି ପକେଇଥିଲି ମୁଇଁ ଜାନିଛ, ଇଟା ଗୁଟେ ବହୁତ ବଡ଼୍ ଜିନିଷଟେ ଯେନ୍ଟା ଗୁରୁବାର ଦିନେ ନି କରନ୍, ଆର୍ ମୁଇଁ ଗଲା ଗୁରୁବାର ଦିନେ କରିଦେଇଥିନି। ତ ଭଗବାନ ସେଟା ବୋଲ, ଶୟତାନ ତ ନାଇଁ ସେ ଯେ ମାଫ୍ ନାଇଁ କରେ। ଭଗବାନ କିନି ଆମେ ଯେନ୍ତା ଆମେ ଛୁଆମାନକେ ଟିକେ ରାଗ୍ ହେସୁଁ ଆରୁ ମାଫ୍ କରିଦେସୁଁ ପଛେ ନାଇଁ କେଁ, ଭଗବାନ ବି ହେନ୍ତା ଜାନିଛ, 2 ମିନିଟ୍ ଫେର୍ ରାଗ୍ ହେବେ, ତାପରେ ତ ମାଫ୍ ହିଁ କରିଦେବେ ନି କେଁ। ତ ତାକର୍ ନୁ ହିଁ ତ ଆମେ ଇ ମାଫ୍ କରବା ଜିନିଷଟା ଶିଖିଛୁଁ, ନାଇଁ ହେଲେ କିନି ଆମେ ଫେର୍ ବଦଲା ନେଇ ନଉଥିତୁ ସବୁ ଜିନିଷ୍କେ। ବଦଲା ନେବାର୍ କିନି ଶୟତାନର ଗୁଣ୍ ଏ ଆର୍ ମାଫ୍ କରବାଟା ଭଗବାନର ଗୁଣ୍ ଏ, ଜାନୁଛ ତ, ହେଥିର୍ ଲାଗି। ତ ମୁଇଁ ନାଇଁ ଜାନିଥିନି ବୋଲେ ମୋର୍ ଏକ୍ଚୁଆଲି ମାଇଣ୍ଡରୁ ହିଁ ବାହାରି ଯାଏ ସଲତା ବଟବାରଟା, ତ ହେଥିର୍ ଲାଗି ଗଲା ଥର ମୁଇଁ ପାସରି ଯାଇଥିନି। ଏଇଟା ଘିଅକେ କିନି ତରଲଉଥିନି ମୁଇଁ, ଘିଅ ତରଲାନି, ଆରୁ ସେ ଛୋଟ୍ଟା ଯେନ୍ ଡବା ନି କେଁ, ସେନ ସବୁ ସଲତାକେ ଭରିଦେନି, ଆରୁ ସେନ ଘିଅକେ କିନି ରୁକିଦେମି। ଏନ୍ତା ଏଇଟା ଫିର୍ ବୁଆଗୋ ଭାଙ୍ଗି ଯାଏସି ଜାନିଛ, ଛନେ ଛନେ ତି। ଗ୍ୟାସ୍ ଚୁହ୍ଲାଟେ ଚେଞ୍ଜ କରବାର୍ ପଡ଼ବା ମତେ। ତ ମୁଇଁ କିନି ସକାଲେ କହୁଥିଲି, କହି ନାଇଁ ପାରଲି, ସୁଭଦ୍ରା ଯୋଜନା ପଇସା ମିଲଲା କି ନି ବୋଲିକରି। ତ ନାଇଁ, ହେନ୍ତା ତ କିଛି ଜଣା ନି ପଡ଼ବାର୍ ତାଲି ଇଛନ୍ ତକ୍ ବି। ତ ସରଲା ଇଟା ଏତ୍କି କବାର୍, ଆର୍ କାଣା ବାକି ଅଛେ ବେନି। ତ ରନ୍ଧାବଢ଼ା ବାକି ଅଛେ। ରନ୍ଧାବଢ଼ା ତ ବହୁତ ବଡ଼ ଜିନିଷ୍ ଏ ଜାନିଛ, ଏତେ ସାରା ପଖାଲ୍ ଅଛେ, ଏତ୍କିଟା ଚଉଲ୍ ହେଲେ ବି ଆମେ ଖାଇ ନି ପାରୁଛୁଁ ବୋଲିଥିଲି। ଇଟା ଫେର୍ ବାସି ରହିପାରେ ଏନ୍ତା ଲାଗୁଛେ ନା ବେନି। ତାପରେ କିନି ଭାତ୍ ବସେଇଦେନି ଆର୍ ଝୁଟି କାଟବାର୍ ଲାଗି ବାହାରକେ ପଲେଇ ଆସିନି। 5 ବଜା ବୁଜି ଟାଇମ୍ ହେଇଥିଲା ନା, ହେଥିର୍ ଲାଗି। ତ ଜଲ୍ଦି ଟିକେ କାଟ୍ମି ବେଲେ ତ ଭିଡ଼ିଓ ଟିକେ ବନେଇ ପାରମି କିନି, ହେଥିର୍ ଲାଗି ଏଖା। ତ ତାପରେ ଏତେ ବଡ଼ କରି ଝୁଟି କାଟୁଛେଁ ଯେ ମୁଇଁ, ଦେଖୁଛ ତ, କେନ୍ତା ବନବା ଯେ କିଏ ଜାନି। ଯେନ୍ତା ବି ବନବା ଠିକ୍ ହି ବନବା, ଆର୍ କାଣା ତାଲି। ବହୁତ ଭଲ୍ ତ ନାଇଁ ବନେ ବଲ ତ, ଲେକିନ୍ ଠିକ୍ ହି ବନବା। ତ ଯଦି ଭଲ୍ ଲାଗ୍ବା ବୋଲେ ଝୁଟି ଗୁଟେ ଲାଇକ୍ କରିଦେବେ, ଆର୍ କାଣା ତାଲି। ମନ୍କେ ମନ୍ ଆଜ୍ କାଟୁଛେଁ ବଲ ତ, ଯେନ୍ତା ମୋର୍ ମନ୍କେ ଯାଉଛେ କିନି ମୁଇଁ ହେନ୍ତା କାଟୁଛେଁ। ଭିଡ଼ିଓ ଫିଡ଼ିଓରେ ବି ନା ଦେଖବାର୍ କି ସ୍କ୍ରିନସଟ୍ ନାଇଁ କରି ବି ମୁଇଁ ନାଇଁ ବନାବାର୍। ମୋର୍ ମନ୍କେ ଯେନ୍ତା ଯେନ୍ତା ଆସୁଛେ ମୁଇଁ ସେନ୍ତା ସେନ୍ତା କରି କାଟବାର୍ ଷ୍ଟାର୍ଟ କରିଦେନି। ତ ବେଶୀ ବୋର୍ ନାଇଁ କରେ ନା ଆରୁ। DJ Sahu. Finally ଇନ ସରିଗଲା ଗୁଟେ ଝୁଟି। ଆରୁ କେନ୍ତା ଲାଗୁଛେ କହେବେ ଜରୁର ସେ। ଲକ୍ଷ୍ମୀ ପାହାଡ଼ ଟିକେ ଗଡ଼ବଡ଼େଇ ଯାଇଛେ, ବାକି ଠିକ୍ ଅଛେ, ଚଲବା, ଭଲ୍ ଦିଶୁଛେ ଏକ୍ଚୁଆଲି ତି। ତ ସବୁ ଝୁଟି କାଟି ସାରଲା ପରେ ଦେଖାମି ଆପଣମାନଙ୍କୁ। ତ ଇଟା ଭିତରକେ ଯେନ୍ତା ସୋମବାର ବେଲର୍ ଝୁଟି ଏ ବଲ ତ, ଦେଖୁଛନ୍ କି ନି? ନାଇଁ ହସ୍ବେ ବାକି ବଲ ତ। ଆରୁ ତାର୍ ପରେ ଇଟା ଏତ୍କି ବସ୍, ଭିତରଟା ପରେ ଦେଖାମି ମୁଇଁ କେତେବେଲେ ଗୁଟେ। ଏବେ ତ ନାଇଁ ବନାବାର୍ ତାଲ୍। आज कौन कौन क्या क्या खाएंगे? मैं तो ମଡ଼ା। ତୁଇ ତ ଖାଲି ମଡ଼ା ପିଠା ଖାଇବୁ। ଇଟା ନା ବାପର ଝି, ମା। ମୁଇଁ ଚଟନି ଖାଲି ଖାଇବି। ଚଟନି ସାଙ୍ଗେ ଦାଏଲ୍ ରାନ୍ଧା ଯାଇଛେ ଆଜ୍। ଏକ୍ଚୁଆଲି କିନି ମୁଇଁ ବରି ଚୁରା ବନାମି ବୋଲିଥିନି, ଆୟୁ ଆଣ୍ଟି ଛିଗୁର କହେଲା କି ଚଟନି। ଖୁବ୍ ଜଲ୍ଦି ଖାଇଦେମା। ଝୁଟି ପୁରା ଇ ମୁଡ଼ସା ନୁ ସେ ମୁଡ଼ସା କାଟି ଦେଇଛେଁ। ଆରୁ ବାକି ବଚଲାଟା ଖାଇ ସାରଲା ପରେ ଭିଡ଼ିଓ ତାପରେ ଏଣ୍ଡ କରମି। ଇଟା ନା, ଇଟା ନାଇଁ, ଇ ଚିରାନ୍ ବେଶୀ ଚିପକୁ ହେସି ରେ। ଭାଗ। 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 ଏ, ଦୁଇଟା ପଢ଼ଲ ନାଇଁ ଯେ, ଭାଗ। ଚଗା। ଏଟା ମୋର୍ ଖାଲି ହାତ୍ ଅଛି, ହାତ୍ ଅଛି। ସେ ହାତ୍ ଖାଲି କାଁପରିସି। ଦେଖିଛୁ କି ନାଇଁ? ଚଟନି ଟିକେ ବାଟି ଯାସି ଘୁଚ୍। ନାଇଁ ବୋଲିଛି ନା। ମରବି, ମରବି। ଘୁଚ୍ ନୁ ଘୁଚ୍। ଏଜ୍ ଦେଖଲ, ମୁଇଁ ନେ ବସନି ଯେ ଦୁଇଟା ବି ନାଇଁ ପଡ଼ଲେ। ଏ ଆୟୁ, ଯା ବାହାର କର, ଯା। ନାଇଁ, ମୁଇଁ କାଲି ପଢ଼ିଥିଲି, କେନ୍ ଦେଲୁ ଫୋନ୍? ଆଜ୍ ଫୋନ୍ ଦେନି ଯେ। ଆଜ୍ ମୋର୍ ମୁଡ଼େ କ୍ଷୀର ନେଇଛ ବାହରେ ଆଜି ଗୁରୁବାର। ଇନୁ ନି କରି ଷ୍ଟାର୍ଟ କରିକିନା ପୁରା ଭିତର ପତେ ଏଡ଼କି ବଡ଼ ବଡ଼ ଝୁଟି, ସେଟା ବି ଆଏଜ୍ର ଦିନ କିନି 2 ଦିନ ତକ୍, ବୁଧବାର ଆର୍ ଗୁରୁବାର ସାଇଡ୍ ମାରି ମାରି କରି ଏଖା ଚାଲବାକେ ପଡ଼ବା। ଛୋଟ ଛୋଟ ଲକ୍ଷ୍ମୀ ପାହା ବନାନି, କିଛିଟା ଭଲ୍ ବନଲା ତ କିଛିଟା ଭଲ୍ ନାଇଁ ବନିଛେ ବୋଲ ତ ନାଇଁ ହସବେ। ତ ଦେଖନ୍ ଫିର୍, ଆରୁ ଇଟା ଏବେ ହିଁ ଜଷ୍ଟ ସାରିଛେଁ, ତାପରେ ଆମେ କିନି ଭାତ୍ ପଖାଲ୍ ଖାଏମୁ। ଦୁଇଟାକେ ତ ପହଲା ଖୁଆବାକେ ପଡ଼ବା ବୋଲ ତ ଟାଇମ୍ ଥଉ ଥଉ, କହ କିନି। ଆରୁ ଇନ ଜୁଟି କାଟମି ବୋଲ ତ ସାରସି, ପହେଲା ଏମନକେ ଭାତ୍ ଖୁଏଇ, ତାର୍ ପରେ ଯାଇକରି ଇଟା କରମି। ତ ଇଟା କିନି ମୁଇଁ ଝୁଟି କାଟଲି, ତାପରେ ଝୁଟି କାଟି ସାରଲା ପରେ ଖାଇଲି, ଖାଇକରି ଖୁରିନା ପତର ମଞ୍ଜା ଘସା କଲି। ସେ ରନ୍ଧା ଘରେ ଟିକେ ଧ୍ୟାନ ଯଦି ଦେବେ ବୋଇଲେ ଏବେ ତକ୍ ବି ସବୁ ଗଞ୍ଜ ଗୁଞ୍ଜା ଅଛେ ତାଲି, ନାଇଁ ଖାଇ ସାରବାର୍ ମୁଇଁ। ଇଟା ଝୁଟି କାଟି ସାରଲା ପରେ କିନି ତାର୍ ପରେ ମୁଇଁ ଖାଇଲି। ଖାଇକରି ଖୁରିନା ପତର ମଞ୍ଜା ଘସା କରିକିନା ସବୁ ଜିନିଷ୍କେ ରଖି ସଙ୍ଗି ଦେଇ କରିକିନି ତାପରେ ଯାଇକରି ଶୁଇଲି। ତ ଭିଡିଓଟା କିନି ଏତ୍କି ହିଁ ମୁଇଁ ବନେଇଥିଲି, ଆରୁ ବହୁତ ଭିଡିଓ କିଛି ନାଇଁ ବନାଲି ନା। ଯଦି ଆପଣମାନଙ୍କୁ ଭିଡିଓଟା ମୋର୍ ଭଲ୍ ଲାଗିଥିବା, ଗୁଟେ ଲାଇକ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ ଜରୁର ସେ କରବେ। ଆରୁ ଇଟା ପୂଜା କରବାର୍ ଠାନ୍ ବୋଲ ତ ଇନ ନୂଆ କରି ପୂଜା କରମି କାଲକେରୁ। ତ ଇଟା ବାଟ୍ ଦୁଆରେ ହେବା, ବାକି ମତେ ହେନ୍ତା ଲାଗୁଛେ। ତ ଉପରେ ଭଗବାନକେ ରଖିଦେମି ଆର୍ ପର୍ଦା ଖାପିଦେମି, ହେନ୍ତା କିଛି ପ୍ରୋବ୍ଲେମ୍ ନାଇଁ ହୁଏ। ପର୍ଦା ଗୁଟେ ଆନମି ଆର୍ ପର୍ଦା ଗୁଟେ ଖାପିଦେମି, ନାହେଲେ 100 ଟଙ୍କାରେ ଶାଢ଼ୀ ବି ମିଲୁଛେ, ଶାଢ଼ୀ ବି ଇ ମୁଡ଼ସାନୁ ସେ ମୁଡ଼ସା ତକ୍ ଢାକିଦେଲେ ବି ହେବା, ପର୍ଦା ଗୁଟେ ଆନିକରି ଢାକିଦେଲେ ବି ହେବା ନି କେଁ। ତ ଯେନ୍ତା ସୁବିଧା ହେବା ହେନ୍ତା କରମି ବୋଲେ ତ ମେଲା କରିକିନା ନାଇଁ ଛାଣେ, ନାହେଲେ ଯେନ୍ ଗୁଟେ ବି ରନ୍ଧା ଘରକେ ଡୁଙ୍ଗଲେ ସିଧା ଭଗବାନ ବାଟକେ ଦିସ୍ବା, ତ ହେଥିର୍ ଲାଗି କହୁଛେଁ। ବାକି ଇଟା ଗୁଟେ ମେଲା ଥିଲା ବେଲକେ ଇନ ଭଗବାନ ପୂଜା କରସିଁ, ଭଲ୍ ହେବା ବେନି ବୋଲ ତ। ଆରୁ ଉକିଆ ବି ଦିସ୍ବା ପୂଜା ପାଠ କଲା ବେଲକେ। ଦେଖ, ଏକ୍ଚୁଆଲି ମୁଇଁ ପୂଜା କଲେ ବି, ଧୂପ୍ ଖାଡ଼ି ଦେଲେ ବି ମୁଇଁ ଭିଡିଓ ଏଥିର୍ ଲାଗି ନାଇଁ ବନା ହେ ଯେ ନାଇଁ କେଁ, ପହେଲା ରିଙ୍ଗ ଲାଇଟ୍ ଆନବ, ରିଙ୍ଗ ଲାଇଟ୍କେ ସେ ଚାର୍ଜରରେ କନେକ୍ଟ କରବ, କନେକ୍ଟ ହେଲା ପରେ କିନି ସେ ଜଲବା ନାଇଁ ଜଲବା, ସେଟା ଗୁଟେ ତାର୍ ଟେନସନ୍ ହେ। ତାପରେ ଟ୍ରାଇପଡ୍ ସେଟ୍ କରବ, ଧୂପ୍ ଖାଡ଼ି ଗୁଟେ 2 ସେକେଣ୍ଡ ଲାଗି ଦେବ ଯେ ସେଟାକେ ଫେର୍ ଭିଡିଓ କେତେବେଲେ କରସି, ଏନ୍ତା ଭାବି କରିକିନି ମୁଇଁ ଭିଡିଓ ନାଇଁ କରେ। ଆର୍ ଭିଡିଓରେ ବି ନାଇଁ ବି କହେ ପ୍ରାୟ। ତ ହେଥିର୍ ଲାଗି ଭାବସନ୍ ଲୋକ୍ ପୂଜା ନାଇଁ କରେ ବୋଲିକରି। ଆଗେ ନାଇଁ କରୁଥିଲି ବେଲକେ ନାଇଁ କରବାର୍ ବୋଲିକରି କହୁଥିଲି ଯେ ମତେ କେନ ଫାଁସି ଦଉଥିଲେ କାଁ କହ। ଏବେ କରସିଁ ବେଲକେ କରସିଁ ବୋଲିକରି କହୁଛେଁ। ଯେନ୍ ଜିନିଷଟା ଆମେ ନାଇଁ କରୁଥିମୁ, ସେ ଜିନିଷଟାକେ ଲୋକକେ କାଏଁ ଯେ ଠକମା କହ? ଆରୁ ଲୋକ୍କେ ଠକଲେ ଆମକେ ଭଗବାନ ନାଇଁ ଦେଖୁଛେ କାଁ? ହେଥିର୍ ଲାଗି ମୁଇଁ ନାଇଁ ଥିଲେ ନାଇଁ ଆର୍ ହଁ ଥିଲେ ହଁ ବୋଲ ତ ସତ୍କେ ସତ୍ କହେସିଁ, ମିଛ୍ କଥା ମତେ ଠିକ୍ ନାଇଁ ଲାଗେ। ତ ଯେତେବେଲେ ବି ମୁଇଁ ପୂଜା କରସିଁ, ହେଥିର୍ ଲାଗି ନାଇଁ କହେଁ। ତ ଦେଖ, ଘଣ୍ଟା ଘଣ୍ଟା ତ ଆମେ ପୂଜା ନାଇଁ କରବାର୍ ନା, ହେଥିର୍ ଲାଗି ମୁଇଁ ନାଇଁ କହେଁ ବୋଲ ତ। ତ ବସ୍, ସେଟା ଥିଲା କଥା। ଆରୁ ତ ରହେସି ମୁଇଁ, ବାଏ ବାଏ ସମସ୍ତଙ୍କେ।